ନମସ୍କାର, ଜୟ ମା ସମଲେଇ। ତ ଫ୍ୟାନ୍ସ ମାନେ, ଆଜିର ନୂଆ ଭିଡିଓରେ ଆପଣ ମାନକୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ ହେବା ଯାଉଛେ, ତ ଭିଡିଓକେ ଲାଷ୍ଟ ତକ ଦେଖବେ, ସ୍କିପ୍ ନାଇଁ କରବେ। ତ ଶ୍ରୀରାମ ଲୋହା 1968 ମସିହା ଜୁଲାଇ 14 ତାରିଖରେ ଜନ୍ମ ହେଇଥିଲେ, ଆଉ ଏବେ 2022 ଜୁଲାଇ 17ରେ ତାଙ୍କର ଡେଥ୍ ହେଇଥିଲା। ତ ବହୁତ ଦୁଃଖର କଥା, ଆମ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଏନ୍ତା ହୀରା ଗୁଟେକେ ଆମେ ହଜେଇ ଦେଇଛୁଁ, ଆଜି ଆମର ପାଖେ ନାଇନ। ହେଲେ ଆମର ପାଖେ ନାଇଁ ଥାଇ କରି ବି ଆମେ ତାହାକେ ମନେ ପକାସୁଁ, ଯେନ୍ଟା କି ଗୀତ ଦ୍ୱାରା ହେଲା, କି ତାକର ସଙ୍ଗ ଦ୍ୱାରା, ଯେନ୍ଟା କି ବହୁତ ଅନେକ ଗୀତ ଛାଡ଼ି କରି ଯାଇଛନ୍, ଯେନ୍ଟା କି ମ୍ୟୁଜିକ୍ କମ୍ପୋଜ କରିଛନ୍, ଡାଇରେକ୍ସନ୍ ଦେଇଛନ୍ ବହୁତଟେ। ଶ୍ରୀରାମ ଲୋହା, ଯେ କି best music director in Sambalpuri industry, ଆମ ସମ୍ବଲପୁରୀ ଦୁନିଆ ଯେନ୍ ସଙ୍ଗୀତ ଜଗତର ଏନ୍ତା ଅନୋଖା ସେ ଗୁଟେ ମ୍ୟୁଜିକ୍ ଡାଇରେକ୍ସନ୍ ଦେସନ୍ ସଙ୍ଗ ମନକୁ। ତ ବହୁତ ଭଲ୍ ଲାଗ୍ସି ତାକର ମ୍ୟୁଜିକ୍ ଡାଇରେକ୍ସନ୍‌ରେ। ଆଉ ଶ୍ରୀରାମ ଲୋହା ଦା ବର୍ତ୍ତମାନ ତାକର ଡେଥ୍ ହେଇଯାଇଛେ, ବର୍ତ୍ତମାନ ନାଇନ ଆମର ପାଖେ। ବାକି ଆମର ପାଖେ ନାଇଁ ଥାଇ କରି ଆମେ ଗୁଟେ ଏନ୍ତା ଲାଗୁଛେ, ଗୁଟେ ହୀରାକେ ହଜେଇ ଦେଇଛୁଁ ଭଳିଆ ଲାଗୁଛେ। ହେଲେ ଆମର ସଙ୍ଗୀତ ଜଗତରେ ଯେନ୍ ସଙ୍ଗ ମାନେ, ଯେନ୍ ମ୍ୟୁଜିକ୍ ଡାଇରେକ୍ସନ୍ ମାନେ ଛାଡ଼ି କରି ଯାଇଛନ୍, ସେଟା ଆମେ କେବେ ଭୁଲି ନି ପାରୁଁ। ପୁରା ଇତିହାସ ମରିଯିବା ତକ୍ ସେଟା ଆମେ ମନେ ରଖିଥିମୁ। ଆଉ ସେଟା ସଙ୍ଗ ମନକୁ ଶୁନଲେ ୟାଦ୍ ପଲେଇ ଆଏସି ତାକର। ସେ ଜଣେ ଖାଲି ମ୍ୟୁଜିକ୍ ଡାଇରେକ୍ସନ୍ ନାଇଁ, ସେ ଡାଇରେକ୍ଟର ନାଇଁ, ସେ ଜଣେ ସିଙ୍ଗରଟେ ବି, ଆଉ ସଙ୍ଗ ବି ବହୁତ ବଢ଼ିଆ ଗାଏସନ୍। ତ ଶ୍ରୀରାମ ଲୋହା ଯେ କି ଆକ ଲେଖୁଥିଲେ, ଯେନ୍ ଲେଖକ ମାନେ ଥିଲେ, ଯେନ୍ ଗୀତ ମାନେ ଲେଖୁଥିଲେ, ସେମାନର ଗୀତରେ ପୁରା ଜାନ୍ ଡାଲି ଦଉଥିଲେ, ପୁରା ମ୍ୟୁଜିକ୍ ଦେଇକରି ଏନ୍ତା ସଜେଇ କରି ମ୍ୟୁଜିକ୍ ବନଉଥିଲେ, ଯେନ୍ଟା କି ସିଙ୍ଗର ମାନେ ଯେନ୍ ମାନେ ଗାଉଥିଲେ, ତ ଅତି ସୁନ୍ଦର ସେ ସଙ୍ଗକେ, ଯେନ୍ ଲେଖାକେ ପୁରା ରିପ୍ରେଜେଣ୍ଟ କରି ପାରୁଥିଲେ, ତ ବହୁତ ମିଠା ଲାଗୁଥିଲା। ଯେନ୍ଟା କି ଆପଣ ମାନେ ଜାଣିଥିବେ, ପଖନ ଉପରେ ଝରଣା ପାନି, ଏ କିଆ ଫୁଲ, ଏନ୍ତା ବହୁତ ଆମର ପରା କିଏ, ଏନ୍ତା ବହୁତ ସଙ୍ଗ ମାନେ ଅଛେ, ଯେନ୍ଟା କି ଶ୍ରୀରାମ ଲୋହା ମ୍ୟୁଜିକ୍ ଡାଇରେକ୍ସନ୍ କରିଛନ୍। ଆଉ ତାକର ଭଜନ ମାନେ ବି ହିଟ୍ ଭଜନ ମାନେ ଅଛେ, ଯେନ୍ଟା କି ମା ତୋର ଆଲତି ବେଲେ, ତାପରେ ଶ୍ରୀକୃଷ୍ଣ ଗୋବିନ୍ଦ ହେ ମାଧବ, ଏନ୍ତା ବହୁତଟେ ସଙ୍ଗ ମାନେ ଯେନ୍ଟା ଅଛେ କି ତାକର ମ୍ୟୁଜିକ୍‌ରେ ବହୁତଟେ ଭଜନ ମାନେ ବନେଇଛନ୍, ଯେନ୍ଟା କି ତାକର ମ୍ୟୁଜିକ୍ ଡାଇରେକ୍ସନ୍‌ରେ। ଆଉ ସେ ଜଣେ ମ୍ୟୁଜିକ୍ ଡାଇରେକ୍ସନ୍ ଏଣ୍ଡ ଜଣେ ସିଙ୍ଗର ଏ, ତାକର ସଙ୍ଗରେ ତାମାନେ ଗୁଟେ ସଙ୍ଗ ଯେନ୍ ଗାଇଲେ ବି ବହୁତ ସୁନ୍ଦର ଲାଗ୍ସି। ତ ଶ୍ରୀରାମ ଲୋହା ଦା ଗୁଟେ ଗ୍ରେଟ୍ ମ୍ୟୁଜିକ୍ ଡାଇରେକ୍ସନ୍ ଏ ଆମ ସମ୍ବଲପୁରୀ ଇଣ୍ଡଷ୍ଟ୍ରିର। ତାହାକୁ କେବେ ଭୁଲି ନି ପାରୁ, ଯେନ୍ତା ହିଟ୍ ସଙ୍ଗ ମାନେ ଦେଇଛନ୍, ମ୍ୟୁଜିକ୍ ଡାଇରେକ୍ସନ୍ ମାନେ ଦେଇଛନ୍, ସେଟା ଆଜ୍ କେବେ ବି ଭୁଲି ନି ହୁଏ, ସବୁଦିନ ଆମର ଲାଗି ଅମର ହେଇକରି ରହିଥିବେ। ସମ୍ବଲପୁରୀ ସଙ୍ଗୀତ ଦୁନିଆରେ ଯିଏ କି ଶ୍ରୀରାମ ଲୋହା ବହୁତଟେ ସିଙ୍ଗର ମାନର ସଙ୍ଗ ମାନକୁ ମ୍ୟୁଜିକ୍ ଦେଇଛନ୍, ଯେନ୍ଟା କି ଉମାକାନ୍ତ ବାରିକ ଦାର ତାକର ଯେନ୍ ଫାର୍ଷ୍ଟ ସଙ୍ଗ ଥିଲା ପ୍ରେମ ଦିୱାନା ସଜନୀ, ସେନେ ବି ସେ ମ୍ୟୁଜିକ୍ ଦେଇଛନ୍, ଯେନ୍ଟା କି ଶାନ୍ତନୁ ସାହୁର ଏ କୁରେ ଫୁଲ, ସେନେ ବି ଦେଇଛନ୍। ତାପରେ ଏ କିଆ ଫୁଲ, ସେନେ ବି ମ୍ୟୁଜିକ୍ ଦେଇଛନ୍। ପଖନ ଉପରେ ଝରଣ ପାନି, ଇନେ ବି ମ୍ୟୁଜିକ୍ ଦେଇଛନ୍। ବହୁତ ଏନ୍ତା ଅନେକ ଗୀତ ମାନେ ଅଛେ ଯେନ୍ଟା କି ବହୁତ ସୁନ୍ଦର ଲାଗ୍ସି। ସେନେ ଶ୍ରୀରାମ ଲୋହା ତାକର ମ୍ୟୁଜିକ୍ ଡାଇରେକ୍ସନ୍‌ରେ ସଙ୍ଗକେ ବହୁତ ଆଗକେ ନେଇଛନ୍, ସେଟା ଆପଣ ମାନେ ଜାଣିଥିବେ। ଆଉ ବହୁତ ଭଲ ଲାଗ୍ସି ଶ୍ରୀରାମ ଲୋହା ଦାର ତାକର ମ୍ୟୁଜିକ୍ ଡାଇରେକ୍ସନ୍। ବାକି ଆମର ପାଖେ ବର୍ତ୍ତମାନ ନାଇଁ ନ, ହେଲେ ଆମର ସମ୍ବଲପୁରୀ ଜଗତରେ ଯେତେ ଦିନ ତକ୍ ସଙ୍ଗୀତ ଦୁନିଆ ଚାଲିଛେ, ସେତେ ଦିନ ତକ୍ ଶ୍ରୀରାମ ଲୋହା ଆମର ଦିଲ୍ ଥି ବସିଛନ୍। ଆଉ ବହୁତ ଭଲ୍ ଲାଗ୍ସି ତାକର ସଙ୍ଗ ମାନେ ଶୁନବାକେ। ତ ଫ୍ୟାନ୍ସ ମାନେ, ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯେନ୍ ଟାଇମ୍‌ରେ ଶ୍ରୀରାମ ଲୋହା ଥିଲେ, ସେ ଟାଇମ୍‌ରେ ଯେତେ ସିଙ୍ଗର ଥିଲେ, ଏନ୍ତା କେନ୍ ସିଙ୍ଗର ନାଇଁ ନ ଯେ ତାମାନେ ମ୍ୟୁଜିକ୍ ନି ଦେବା, ଯେନ୍ଟା କି ନାମୀ ଦାମୀ ସିଙ୍ଗର ମାନେ, ଯେନ୍ଟା ଫେମସ୍ ସିଙ୍ଗର ମାନେ ଥିଲେ, ଉମାକାନ୍ତ ବାରିକ, ଶାନ୍ତନୁ ସାହୁ, ରବି, ଏନ୍ତା ବହୁତ, ସର୍ବେଶ୍ୱର ବହି, ତାପରେ ଶୀତଲ, ମୁକ୍ତା, ଶୈଳଭାମା, ବହୁତ ଫିମେଲ୍ ସିଙ୍ଗର ମାନର ସଙ୍ଗରେ ବି ସେ ମ୍ୟୁଜିକ୍ ଦେଇଛନ୍। ଆଉ ବହୁତଟେ ଭଜନ ହେଲା କି ଆଧୁନିକ ସଙ୍ଗ ହେଲା, ଏନ୍ତା ଡିଫରେଣ୍ଟ ତାକର ମ୍ୟୁଜିକ୍ ମାନେ ଦେଇଛନ୍। ତ ବହୁତ ଭଲ୍ ଲାଗ୍ସି ତାକର ମ୍ୟୁଜିକ୍ ମାନେ ଶୁନବାକେ, ଯେନ୍ ସଙ୍ଗରେ ଥିସି। ତ ଡିଫରେଣ୍ଟ ଟାଇପ୍‌ର ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରି ଆଗକେ ନେବାକେ ଚେଷ୍ଟା କରିଛନ୍ ଶ୍ରୀରାମ ଲୋହା ଦା। ତ ଫ୍ୟାନ୍ସ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଫ୍ୟାନ୍ସ ମାନେ, ଫେନ୍ ଆମେ ଭେଟ୍ ହେମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।